ତ ଫାଇନାଲି ମୁଇଁ ପହଞ୍ଚିନି ରୟାଲ ସୁକତେଲ ଡ୍ୟାମ୍। କାମ ବି ଚାଲିଛେ, ଇଆଡ଼େ JCB ମାନେ ଲାଗିଛେ। ଫାଇନାଲି ମୁଇଁ ପେନ୍ ତରାକେ ପହଞ୍ଚିନି। ଆଉ ଇଆଡ଼େ ଦେଖମା ବୋଲେ ସ୍ଲୁଇସ୍ ଗେଟ୍ ଦେଇ ପେନ୍ ବାହାରୁଛେ, ଯେନ୍ଟା କି ଦୁଇଟା ଗେଟ୍ ରୁ ପେନ୍। ବର୍ଷା ପେନ୍ ଲାଗି ଗୁନାର ପେନ୍ ଯାଉଥିଲା, ଏଛେନ୍ ଝଲଝଲା ପେନ୍ ଯାଉଛେ, ଝଲଝଲା। Hey guys, welcome back to my new vlog. ଆଉ ତମେମାନେ କେନ୍ତା ଅଛ? ଆଶା କରୁଛେଁ ସବେ ଭଲ୍ ଥିବ, ମୁଇଁ ବି ଭଲ୍ ଅଛେଁ। ଆଉ ମୁଇଁ ଆସିଛେଁ ଆଜି ବୁଡ଼ି ଅଞ୍ଚଳ ବୁଲି, ଯେନ୍ଟା କି ରୟାଲ ସୁକତେଲ ଡ୍ୟାମ୍। ଆଉ ରୟାଲ ସୁକତେଲ ଡ୍ୟାମ୍ ତ ଆଗଡ଼ା ଅଛେ, ଇଟା ଦେଖି ପାରୁଥିବ, ଏ ଡଙ୍ଗର ସେ ସାଇଡ୍ କେ ରୟାଲ ସୁକତେଲ ଡ୍ୟାମ୍ ଅଛେ। ଆଉ ମୁଇଁ ଯେନ୍ ଜାଗାରେ ଠାଡ଼ ଉଠିଛେଁ, ଇଟା ପାଇପ୍ ଲାଇନ୍ ର କାମ ଚାଲୁ ହେଇଗଲାନ। ଆଗଡ଼ା ଇଟା ପାଇପ୍ ପଟା ହେଇ ସାରଲାନ। ଆଉ ପଛଆଡ଼େ ଦେଖମା ବୋଲେ ଇଟା କ୍ରେନ୍ ଲାଗିଛେ, ଆଉ ପାଇପ୍ ଲାଇନ୍ ର କାମ ଚାଲିଛେ। ତ ମୁଇଁ ପାଖକେ ଯାଇକରି ଦେଖୁଛେଁ, ତ କେନ୍ତା ତାମାନେ ପାଇପ୍ ଲାଇନ୍ ର କାମ ଚାଲିଛେ ଯେ। ଯିମା ଆଉ ପାଖକେ ଦେଖମା କେନ୍ତା କାମ ଚାଲିଛେ ଯେ। ଆଉ ଇଟା ଦେଖି ପାରୁଥିବ, ଇଟା ରାସ୍ତା ଅଛେ, ଆଉ ଇଟା ରାସ୍ତା ବନବା ଯେନ୍ଟା କି ଡ୍ୟାମ୍ କେ ଆସବାର୍ ଲାଗି। ଆଉ ଇଟା ରାସ୍ତା ଉପରେ ଇଟା ପୁଲିଆ ଅଛେ, ତାମାନେ କଂକ୍ରିଟ। ଆରୁ ସିଆଡ଼େ ଯିମା ବୋଲେ ହେଟା ଦେଖି ପାରୁଥିବ, ବଡ଼ ବଡ଼ ପାଇପ୍ ରେ ଇଟା ପାଇପ୍ କାମ ଚାଲିଛେ, ସିଆଡ଼େ ୱେଲ୍ଡିଂ କାମ ମାନେ ଚାଲିଛେ, ଆଉ ମଟର ବି ଲାଗିଛେ, ଯେନ୍ଟା କି ଇଟା ନିହି ଖୁଲା ହେଇଛେ ବୋଲେ ପେନ୍ ଅଧିକାଂଶ ପେନ୍, ବହୁତ ପେନ୍ ପଜରୁଛେ, ତ ହେଟା ଦୁଇଟା ମଟର ସିଆଡ଼େ ଚାଲିଛେ, ଆରୁ ପାଇପ୍ ବି ସିଆଡ଼େ ଚାଲିଛେ। ଇଟା କ୍ରେନ୍ ଲାଗିଛେ, ସେଟିଂ ରେ ପାଇପ୍ ବସା ହଉଛେ, ଆଉ ଏଛେନକା ହେଟା ୱେଲ୍ଡିଂ ମରା ହଉଛେ, ଦେଖି ପାରୁଥିବ। ସିଆଡ଼େ ଦୁଇ ଦୁଇଟା ଲୋକ୍ ୱେଲ୍ଡିଂ ମାରୁଛନ୍, ଜଣେ ତଲେ ମାରୁଛନ୍ ଆଉ ଜଣେ ଉପରେ ବସିକରି ତାମାନେ ୱେଲ୍ଡିଂ ମାରୁଛନ୍। ଆଉ ସିଆଡ଼େ ଏଛେନକା କାମ ଶୁରୁ ହେଇଗଲାନ, ଫେର୍ ବି କିଛି ନି ହେଲେ ବି ହେଇଗଲାନ, ଇଟା 1 କିଲୋମିଟର ଖଣ୍ଡେ ହେଇଗଲାନ। ତାମାନେ ପାଇପ୍ ଲାଇନ୍ ର କାମ ଚାଲୁ ହେବା ଦେଖି ପାରୁଥିବ। ଆଉ ଡ୍ୟାମ୍ଟା ଇ ସାଇଡ୍ କେ ଅଛେ, ଆମେ ଯିମା ଏଛେନକା ଡଙ୍ଗର ତଲେ ତଲେ ସିଧା ଡ୍ୟାମ୍ ଆଡ଼େ। ଆଗଆଡ଼େ ଯେନ୍ ପାଇପ୍ ଲାଇନ୍ ର କାମ ଚାଲିଛେ, ପାଇପ୍ ଲାଇନ୍ ରୁ 500 ମିଟର ଖଣ୍ଡେ ଆଗକେ ଆସଲା ପରେ ଇଟା ଦେଖି ପାରୁଥିବ ଗୋଟେ କ୍ୟାମ୍ପ ଅଛେ। ଇ ଜାଗାରେ ବି ରହୁଛନ୍ ଆଉ ବହୁତ ମେଟେରିଆଲ ଇ ଜାଗାରେ ଅଛେ, ଆପଣମାନେ ବି ଦେଖି ପାରୁଥିବେ। ସବୁ ମେଟେରିଆଲ ଇ ଜାଗାରେ ଅଛେ। ଯେନ୍ କ୍ରେନ୍ ଅଛେ, କ୍ରେନ୍ ର ପଛଆଡ଼ୁ ଏକା ସେ ପାଇପ୍ ଲାଇନ୍ ର କାମ ଚାଲିଛେ। ଆଉ ପାଇପ୍ ଲାଇନ୍ ର କାମ ତ ଆଗଡ଼ା ଅଛେ, ଆଉ ଇ ତଲ ଆଡ଼େ ଦେଖମା ବୋଲେ ଇ ତଲେ ଏକା ଖୁଟପାଲି ଗାଁ ଅଛେ, ଆଉ ଖୁଟପାଲିର କଣ୍ଟା ବି ଦିଶୁଥିବା, ଆପଣମାନେ ଦେଖି ପାରୁଥିବେ। ଯେନ୍ ପେନ୍ ଦିଶୁଛେ, ଜୁମ୍ କରିକିରି ବି ଦେଖଉଛେଁ, ଯେନ୍ ପେନ୍ ଦିଶୁଛେ, ହେଟା ହଉଛେ ଖୁଟପାଲିର ତାମାନେ କଣ୍ଟା ଏ। ତ ଯିମା ଏଛେନକା ଇ ରାସ୍ତା, ଇଟା ମୁଖ୍ୟ ରାସ୍ତା ଏ, ଯେନ୍ଟା କି ଡ୍ୟାମ୍ କେ ଯିବାର୍ ଲାଗି ରାସ୍ତା ଏକା ବନଉଛେ, ଆଉ ବହୁତ ବଢ଼ିଆ ହେଇଛେ ରାସ୍ତା, ଦେଖି ପାରୁଥିବ। ତ ଇଟା ବହୁତ ଉଷା ହେଇଛେ ରାସ୍ତା, ଆଉ ଡ୍ୟାମ୍ କେ ଯିବାର୍ ଲାଗି ଇଟା ରାସ୍ତା ନିର୍ମାଣ ଚାଲିଛେ। ତ ଫାଇନାଲି ମୁଇଁ ପହଞ୍ଚିନି ରୟାଲ ସୁକତେଲ ଡ୍ୟାମ୍ କେ। ଇଟା ଦେଖି ପାରୁଥିବ ଡ୍ୟାମ୍ ଏ। ଆଘୋ ବଢ଼ିଆ ଶାଗୁଆ ଶାଗୁଆ ଦିଶୁଥିଲା, ବର୍ଷା ବର୍ଷି ହଉଥିଲା, ତ ଏଛେନକା ହେତେ ତାମାନେ ଶାଗୁଆ ନି ଦିଶବାର୍ ନ। ତ ଯିମା ଏଛେନକା ଡ୍ୟାମ୍ ଆଡ଼େ, ଦେଖମା କେତେ ପାଏନ୍ ଡ୍ୟାମ୍ ରେ ଅଛେ, କାଣା ଅଛେ ଯେ। ଆଉ ଏ ଖତରନାକ ଅଛେ, ଦେଖି ପାରୁଥିବ, ଇଟା ନାଲି ଅଛେ। ଆଉ ନାଲି ଇଟା ଡଙ୍ଗର ଭଲିଆ ଦିଶୁଛେ ୟାର, ଦେଖି ପାରୁଥିବ। ଆଉ ୟାର କେ ଚଢ଼ମା, ବାକି ରାସ୍ତା ଅଛେ, ଆସି ଯାଇକରି ପୁରା ହୁରି ହେଇଗଲାନ, ରାସ୍ତା ଅଛେ। ତ ଯିମା ଏଛେନ୍ ଆଗଆଡ଼େ। ଡ୍ୟାମ୍ ଏରି ଶ୍ରାବଣ ମାସେ ପୁରା ସବୁ ଶାଗୁଆ ଶାଗୁଆ ଦିଶୁଥିଲା, ଆରୁ ଏଛେନ୍ ଟିକେ ତାମାନେ ପୁରା ହଲଦିଆ ହଲଦିଆ ଦିଶୁଛେ, କାଏଁ ବୋଇଲେ ଘାସ ଲଟା ମାନେ ସବୁ ନିଶିରି ବସଲାନ ଇଟା। ଇଟା ହଉଛେ ଡ୍ୟାମ୍ ତଲର ଦୃଶ୍ୟ। ଇଆଡ଼େ ଛୋଟ ଛୋଟ ଡଙ୍ଗର ମାନେ ଅଛେ। ଆଉ ଇଆଡ଼େ କ୍ରସର ମିଲ୍ ଅଛେ, ଯେନ୍ଟା କି ଡ୍ୟାମ୍ ର କାମ ଚାଲିଛେ, ସେଟା କ୍ରସର ମାନେ ଅଛେ ସବୁ କିଛି। ତ ଫାଇନାଲି ମୁଇଁ ଡ୍ୟାମ୍ ଏର୍ କେ ପହଞ୍ଚିନି। ଇଟା ହଉଛେ ଡ୍ୟାମ୍ ଏର୍, ରୟାଲ ସୁକତେଲ ଡ୍ୟାମ୍ ର ଏର୍ ଇଟା। ଦେଖି ପାରୁଥିବ, ଭିଉ ବି ପୁରା ମସ୍ତ ଦିଶୁଛେ ଇଟା। ପେନ୍ ଅଛେ ତାର୍ ବାକି ପେନ୍ ବହୁତ ଅଣ୍ଟି ଗଲାନ, ପେନ୍ ଛଡ଼ା ହଉଛେ, କାମ ଚାଲବା ସେଥିର୍ଲାଗି ପେନ୍ ଛଡ଼ା ହଉଛେ। ଇ ବର୍ଷ ତ ପେନ୍ ନି ରଖା ହୁଏ, ସାୟଦ 2024 ତ କ୍ଲୋଜ୍ ବି ହେଇପାରେ। ବହୁତ ସ୍ପିଡ୍ କାମ ଚାଲିଛେ, ରାସ୍ତାର ବି କାମ ଚାଲିଛେ ଆଉ ଡ୍ୟାମ୍ ର ବି କାମ ଚାଲିଛେ। ଇଆଡ଼େ ଦେଖମା ବୋଇଲେ, ସାଇଡ୍ ସାଇଡ୍ କେ ଯେନ୍ ପଥର ମାନେ ଥିଲା, ସେ ପଥର କାମ ବି ଚାଲିଛେ। ଇଆଡ଼େ JCB ମାନେ ଲାଗିଛେ। ଇଆଡ଼େ ଦେଖି ପାରୁଥିବ ଡ୍ୟାମ୍ ଏର୍ ର ତାମାନେ ପଥର ଯେନ୍ ସାଇଡ୍ କରି ବସା ହଉଛେ, ତରେ ତରେ ମାଏଟ୍ ପକଉଛେ ଇଟା JCB। ଇଆଡ଼େ ଦେଖମା ବୋଇଲେ, ବହୁତ ବଢ଼ିଆ ଦିଶୁଛେ। ତ ଏଛେନକା ଯିମା ପେନ୍ ତରାକେ, ଆଉ ଦେଖମା କେନ୍ତା ଗଛ ଖୁଟ ଉହଲି ଆନିଛେ, କାଣା କରିଛେ, ଚଲ ଯିମା ଦେଖମା। ତ ଫାଇନାଲି ମୁଇଁ ପେନ୍ ତରାକେ ଆସିନି, ଇଟା ଦେଖି ପାରୁଥିବ ଇଆଡ଼େ ଦୃଶ୍ୟ। ଆଉ ପଛଆଡ଼େ ଯେନ୍ ଗଛ ଖୁଟ ଦିଶୁଛେ, ତ ଇଟା ଇଲେକ୍ଟ୍ରିକ୍ ଖୁଟା ବି ଦିଶୁଛେ, ଦେଖି ପାରୁଥିବ। ଇଟା ପରଧିଆପାଲି ଥିଲା, ତ ପରଧିଆପାଲି ଏଛେନକା କେନ୍ତା ଦିଶୁଛେ, ବେକ୍ କ୍ୟାମେରାରେ ଦେଖୁଛେ। ଇଟା ପରଧିଆପାଲିକେ ରାସ୍ତା ଇ ତରା ତରା ଥିଲା, ଆଉ ଯେନ୍ ଗଛ ଖୁଟ ଦିଶୁଛେ, ଯେନ୍ ଡିଗରା ଭଲିଆ ଦିଶୁଛେ, ପେନ୍ ନି ନ ସେ ଜାଗାରେ, ସେଟା ହଉଛେ ପରଧିଆପାଲି। ଆଉ ପରଧିଆପାଲିରୁ କେତେ ଇଲେକ୍ଟ୍ରିକ୍ ଖୁଟା ମାନେ ଦିଶୁଛେ, ଦେଖି ପାରୁଥିବ। ପରଧିଆପାଲି ଇଟା ପୁରା ଡ୍ୟାମ୍ ଏର୍ ଲାଗିକରି ଏକା ଅଛେ ନ, ଇଟା ଡ୍ୟାମ୍ ଏର୍, ଆର୍ ଇଟା ହଉଛେ ପରଧିଆପାଲି, ଦେଖି ପାରୁଥିବ। ଆଉ ଆଗାଡ଼େ ବହୁତ ସ୍ପିଡ୍ କାମ ଚାଲିଛେ, ତ ସିଆଡ଼େ ଗାଡ଼ି ମଟର ମାନେ ବହୁତ ସ୍ପିଡ୍ କାମ ଚାଲିଛେ, ତ ସିଆଡ଼େ ଯିବାର୍ ଲାଗି ମନା କରୁଛନ୍ ଏଛେନକା। ତ ଆଗାଡ଼େ ବିଜି ହେଇଯିତା, ବାକି ଉତିରମା ଆଉ ପେନ୍ ତରା ଆଡ଼େ ଟିକେ ଦେଖମା। ଆଉ ଇଆଡ଼େ ଦୃଶ୍ୟ ଦେଖି ପାରୁଥିବ, କେତେ ଗଛ ଖୁଟ ଖାଲି ଉହଲି ଆନିଛେ, ଇଟା ଦେଖି ପାରୁଥିବ, କେଡ଼େ କେଡ଼େ ଗଣ୍ଡି ମାନେ ଉହଲି ଆନିଛେ, ଆର୍ ଟନ୍ ଟନ୍ ହେବା ଖାଲି ଗଛ ଖୁଟ ଦେଖି ପାରୁଥିବ, ଗଣ୍ଡି ଖାଲି ଗଣ୍ଡି ଉହଲି ଆନିଛେ। ଆଉ ଗେଟ୍ଟା ସିଆଡ଼େ ଅଛେ, ଡ୍ୟାମ୍ର ଗେଟ୍ ସିଆଡ଼େ ଅଛେ। ଆରୁ ଇଆଡ଼େ ଦେଖମା ବେଲେ ଇଟା ପରଧିଆପାଲି, ଇ ଗଛ୍ ସୁତ୍ରେ ଇଟା ଦେଖି ପାରୁଥିବ, ଇଟା ପରଧିଆପାଲି ଅଛେ। ପରଧିଆପାଲିର କିଛି ଚିହ୍ନା ବର୍ଣ୍ଣା କିଛି ନିନ, ଘର ଦୁଆର କିଛି ନିନ, ଖାଲି ଇଲେକ୍ଟ୍ରିକ୍ ଖୁଟା କେତେ ଦିଶୁଛେ। ଘର ଗୁରା ତ ସବୁ ପ୍ରଶାସନ ତରଫରୁ କିଛି ନି, ସବୁ ଭଙ୍ଗା ହେଇ ସାରଲାନ, ଆଉ କିଛି ନି ଦିଶବାର୍ ନ। ତ ସେଆଡ଼େ ଯିମା ଆଉ ଦେଖମା ଏଛେନକା ଗେଟ୍ ଆଡ଼େ। ଆଉ ଇଆଡ଼େ କାମ ଚାଲିଛେ, ଡମ୍ଫର ମାନେ ସେଆଡ଼େ ମାଏଟ୍ ନଉଛେ, ଦେଖି ପାରୁଥିବ। ଆଉ ଡମ୍ଫର ମାନେ ପୁରା ବହୁତ ଲାଗିଛେ, ୟା ଚେନ୍ ଗାଡ଼ିଟେ ଖରାପ ଅଛି, ରିପେୟାରିଂ ଚାଲିଛେ। ଆଉ ଏଟା ମାଏଟ୍ ଆନିକିରି ଆସିଛେ ଡମ୍ଫର ମାନେ। ଆଗରେ ଦେଖମା ବେଲେ ଲାଇନ୍ କେ ଲାଇନ୍ ଆସୁଛେ। ଆଉ ମାଏଟ୍ ଆନୁଛେ ଇ ଡଙ୍ଗରରୁ ପଛ୍ ଆଡ଼େ, ଯେନ୍ଟା କି ଖୁଟପାଲିରୁ ସାଇଡ୍ରୁ, ଖୁଟପାଲି କଣ୍ଟା ଉପରୁ ମାଏଟ୍ ଆନୁଛେ ଗାଡ଼ିଟା। ଆଉ ମାଏଟ୍ ପକଉଛେ ଇଟା ଡ୍ୟାମ୍ ଗେଟ୍ ପାଖେ ମାଏଟ୍ ପକଉଛେ ଇଟା। ଆପଣମାନେ ଦେଖିପାରୁଥିବେ, ଇଟା ସେଟା ଗାଡ଼ି ଯାଉଛେ ଆଗରେ, ତ ସିଆଡ଼ୁ ମାଏଟ୍ ପକଉଛେ। ତ ଏଛେନ୍ ନି ଦିଶବାର୍ ନ କିଛି। ପରଧିଆପାଲି ତ କିଛି ନି ଦିଶବାର୍ ନ, ନି ଦିଶବାର୍ ନ। ତାର୍ ସାଙ୍ଗେ ଡୁଙ୍ଗରିପାଲି କିଛି କିଛି ଦୃଶ୍ୟ ଦିଶୁଛେ। ତ ଘର୍ ମାନେ ତ ହେତେ ଯଦି କିନ୍ଦ୍ରି ହେବା ବେଲେ ଆପଣଙ୍କୁ ବି ଯାଇକରି ଦେଖାମା ଡୁଙ୍ଗରିପାଲି। ତ ଫାଇନାଲି ମୁଇଁ ପହଞ୍ଚିନି ଏଛେନକା ଗେଟ୍ ତଲକେ। ଆଉ ଇଆଡ଼େ ଦେଖି ପାରୁଥିବ, ଇଟା ଗେଟ୍ ଅଛେ, ଯେନ୍ଟା କି 12ଟା ଗେଟ୍ ଅଛେ। 12ଟା ଗେଟ୍ରୁ ଏଛେନକା ଚାର୍ ପାଞ୍ଚଟା ଗେଟ୍ରୁ ପାଏନ୍ ଆସୁଛେ। ଆଉ ପାଏନ୍ ପୁରା ବହୁତ ବାସୁଛେ, ବହୁତ ଗନ୍ଧୁଛେ। ତାମାନେ ଯେତେ ଗଛ୍ ଖୁଟ୍ ଅଛେ ଜମା ହେଇଥିଲା ତ ସବୁ ତାମାନେ କୁହି କରି ସଢ଼ି ଯାଇଛେ। ତାମାନେ ପାଏନ୍ ପୁରା କଲା ହେଇଗଲାନ। ଆଉ ଲୋକମାନେ ଇ ଜାଗାରେ ଆଗରୁ ବହୁତ ମାଛ୍ ମୁଛା ମାରୁଥିଲେ, ତ ଏଛେନ୍ ମାଛ୍ ମାରବାର୍ ଲାଗି ନି ଦିଶବାର୍ ନ ଲୋକମାନେ, ଆରୁ ମାଛ୍ ବି ନି ମାରବାର୍ ନ। ପାଏନ୍ ତ ବହୁତ ବାସ୍ନା ଆଉଛେ, ସେଥିର୍ଲାଗି ମାଛ୍ ନି ମାରବାର୍। ଆମେ ଜଣେ ଭାଇକେ ଭେଟିଥିଲୁ, ସେମାନେ ବି କହୁଥିଲେ। ଆଉ ଇଆଡ଼େ ଦେଖମା ବେଲେ ସୁଇଚ୍ ଗେଟ୍ ଦେଇ ପାଏନ୍ ବାହାରୁଛେ, ଯେନ୍ଟା କି ଦୁଇଟା ଗେଟ୍ରୁ ପାଏନ୍ ବାହାରବାର୍ ଦୃଶ୍ୟ ଦିଶୁଛେ। ଆଉ ଇଆଡ଼େ ଦେଖମା ବେଲେ ତ ବହୁତ ଲୋକ୍ ମାଛ୍ ବି ମାରୁଛନ୍। ମାଛ୍ ତ ନି ମାରବାର୍ ନା ଜାଲ୍ରେ, ବାକି ଗରିଗଟାରେ, ଇଟା ଗରିଗଟା ଦେଖି ପାରୁଥିବ, ଏଟା ଗରିଗଟାରେ ତାମାନେ ମାଛ୍ ଲଗଉଛନ୍, ଦେଖି ପାରୁଥିବ। ସିଆଡ଼େ ଗରିଗଟା ମାନେ ବହୁତ ଲୋକ୍ ଅଛନ୍, ଛତା ଛୁତି ବି ଗାଡ଼ିଛନ୍ ଷ୍ଟାଣ୍ଡ ବାନ୍ଧି କରି। ତ ତରା ତରା ସବୁଆଡ଼େ ତାମାନେ ଗରି ଖେଲୁଛନ୍, ସେ ତରାକେ ବି ଦେଖି ପାରୁଥିବ, ସିଆଡ଼େ ବି ଗରି ଖେଲୁଛନ୍। ତ ଦେଖମା, ତ ଉପର ଆଡ଼େ ଯିମା ଏଛେନକା। ପାଏନ୍ ପୁରା ଅଧା ଯାଇଛେ, ଦେଖି ପାରୁଥିବ। ଏଛେନ୍ ତ ପୁରା କଲା ପାଏନ୍ ଯାଉଛେ। ଆଘୋ ବର୍ଷା ପାଏନ୍ ଲାଗି ଗୁନାର ପାଏନ୍ ଯାଉଥିଲା, ଏଛେନ୍ ଝଲଝଲା ପାଏନ୍ ଯାଉଛେ। ଝଲଝଲାଟା ବି ନି ସେ, ପୁରା କଲାଟା, କାଏଁ ବେଲେ ଗନ୍ଧୁଛେ ପାଏନ୍ ଏକା, ପାଏନ୍କେ ଛିଁ ନି ହେବା, ପୁରା ଗନ୍ଧୁଛେ ପାଏନ୍। ପୁରା ଗଛ୍ ଖୁଟ୍ ସବୁ ସଢ଼ଲା କୁହିଲା ପାଏନ୍ ହଉଛେ, ସେଥିର୍ଲାଗି ବହୁତ ଗନ୍ଧୁଛେ ପାଏନ୍। ତ ଏଛେନକା ମୁଇଁ ସେ ସାଇଡ୍ରୁ ଇଆଡ଼େ ପହଞ୍ଚିନି, ଆଉ ଇଟା ହଉଛେ ଗେଟ୍ର ତଲ୍ ଭାଗ, ପାଏନ୍ ଯାଉଛେ ଯେନ୍ଟା କି, ଆର୍ ସୁଇଚ୍ ଗେଟ୍ ଦେଇ ପାଏନ୍ ବାହାରୁଛେ ଏଟା। ତ ଉପର ଗେଟ୍ ମାନକୁ ପାଏନ୍ ନି ବାହାରବା, ସୁଇଚ୍ ଗେଟ୍ ଦେଇ ପାଏନ୍ ବାହାରୁଛେ। ଆଉ ଇଆଡ଼େ ଦେଖମା ବେଲେ ପାଏନ୍ ବହୁତ କମଲାନ, ଦେଖି ପାରୁଥିବ। ଆଉ ଏଛେନକା ପରଧିଆପାଲି ତ ଦିଶଲାନ, ପରଧିଆପାଲି ସେ କୁନେ ଅଛେ। ତ ଇଆଡ଼େ ଯିମା ବେଲେ ଇଟା ଯେନ୍ଟା କି ଡୁଙ୍ଗରିପାଲି, ଡୁଙ୍ଗରିପାଲିର କିଛି ଘର ଦୁଆର ଦିଶୁଛେ, ଆର୍ ଯେନ୍ଟା ଜୁମ୍ କରି କରି ଦେଖୁଛେଁ, ଯେନ୍ଟା ଅଧିକା ଗଛ୍ ଖୁଟ୍ ଦିଶୁଛେ, ଇଟା ଦେଖି ପାରୁଥିବ, ସେ ସୁତ୍ରେ ଡୁଙ୍ଗରିପାଲି ଅଛେ। ଆଉ ଡୁଙ୍ଗରିପାଲିର ବି କେତେ ଘର୍ ଦିଶି ବସଲାନ। ତ ଇଆଡ଼େ ତ ବାକି ଗାଁ ନି ଦିଶିବାର୍ ଥାଲ୍। ଡୁଙ୍ଗରିପାଲି ଯଦି ପରଛା ଦିଶିଲା ବେଲେ ଆଗାଡ଼ ଗାଁ ମାନେ ଦିଶିବାର୍, ନାଇଁ ତ ଆଗାଡ଼ ବି ଗାଁ ମାନେ ନି ଦିଶିବାର୍ ଥାଲ୍।